ହ୍ୟାଲୋ ଗାଇସ୍, ଜୟ ମା ମାଟିକନି ଭାଇମାନେ, କେନ୍ତା ଅଛ? ମୁଇଁ ତ ବଢ଼ିଆ ଅଛେଁ। ତ ଆଜି ବାହାରି ପଡଲି ଟିକେ ହିକଡ଼ି ଯିବାର୍ ଲାଗି। ଗାଡ଼ି ମିଟରଟା ନାଇଁ ଚଲୁଥାଇ, ନା ହେଲେ କେଡ଼େ ଦୂରେ ଯାଉଥିନି ତମକୁ ଦେଖେଇ ଦେଖିଥିତ, ଆର ଆମର୍ ସାଙ୍ଗେ ବସିଥିତ। ଆଉ ଏ ଦେଖ, ଆମର୍ ଇଆଡ଼େ ରାସ୍ତା ବନା ହଉଛେ, ତ ରାସ୍ତା ବନା ହଉଛେ ତ ଭଲସେ ବି ଯାଇ ବି ନାଇଁ ହେବାକି। ତାପରେ ପହଞ୍ଚି ଗଲୁ ଆମେ ବହ୍ଲାକେ। ବହ୍ଲାନେ ବି ଏନ୍ତା କାମ୍ ଚଲୁଛେ। ତ କାଣା କହେମି, ଯେନ୍ତା ବାଟ ମାନେ ଛେକିଛନ୍ ନାଇଁ କହନ, କାଣା କର୍ମା ଯେ କହ। ତାପରେ ଆମେ ପହଞ୍ଚି ଗଲୁ ହିକଡ଼ିକେ। ଆଉ ଇ ଯେନ୍ ରାଇଟ୍ ସାଇଡ୍‌କେ ରାସ୍ତାଟା ଦେଖୁଛ, ଇଟା ଯାଇଛେ ସୋନପୁରକେ, ଆଉ ଇଟା ଅଛୁ ଆମେ ହିକଡ଼ି ଛକେ। ତାପରେ କଫି ଗୁଟେ ଗୁଟେ ଆନି ଆଏସୁ ଆମେ ପିଇବାର୍ ଲାଗି। କଫିଟା ଯେନ୍ତା ତତୁଥିଲା ଆର୍ କାଣା କହେମି ହୋ, ମୋର୍ ଜିଭ ଜୁହା ନ ଏବାରେ ପୁଡ଼ି ଯାଇଛେ। ତାପରେ ମୁଇଁ କଦଲୀ ଟିକେ ଘିନି ଗଲି, କଦଲୀ ଘିନି କରି ବାହାରଲୁ ଆମେ ଘରକେ ଯିବାର୍ ଲାଗି। ଆରେ ବାଟୁ ରାସ୍ତା ଛେକା ହେଇଥିଲା ତ ଏ ବାଟୁ ପଲେଇ ଆଇଲୁ। ଇଟା ହଉଛେ ଦେଖ ଆମର୍ ହିକଡ଼ିର ITI। ତାପରେ ଆମେ ଗାଡ଼ି ମୁଡ଼ିକରି 00ରେ ପଲେଇ ଆଇଲୁ ଟିକେ ତେଲ ଟିକେ ପକାବାର୍ ଲାଗି। ତ ଗାଇସ୍, ଦେଖ, ମୁଇଁ ଇ ଜାଗାନେ 9 ଆଉ ମେଟ୍ରିକ କ୍ଲାସଟା ବିଶିପଡ଼ାନେ ପଢ଼ିଥିଲି। ଆଉ ଇଟା ହଉଛେ ଆମର୍ ବିଶିପଡ଼ା ପଞ୍ଚାୟତଟା। ତାପରେ ମୁଇଁ କଦଲୀ ଧରିକରି ପଲେଇ ଆଇଲି ଘରକେ। ତ ଆଜିର୍ ଭିଡିଓଟା ଏତ୍କି ଥିଲା। ଜୟ ମା ମାଟିକନି।